ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକରି ଆପଣମାନେ ବୁଝି ଯାଇଥିବେ ଆମେ ଆଜ୍ କେନ୍ ବିଷୟରେ କଥା ହେମା କହିକରି। କିନ୍ତୁ ସର୍ବପ୍ରଥମେ ମୁଇଁ ତ କ୍ଷମା ମାଗିକେ ଚାହୁଁଛେଁ। କାଏଲ୍ ଆମେ ଯେନ୍ ଭିଡ଼ିଓଟା କରିଥିଲା, ଆଉ ସେଥିରେ ମୁଇଁ କହିଥିଲି ଯେ କୌଣସି ପେପରରେ ନି ବାହାରି ସେ ଦୁର୍ଘଟଣା ବିଷୟରେ, ଆଉ ଯଦି ବାହାରିଥିବା ହେଲେ କମେଣ୍ଟ କରିକି ମତେ ଜଣାବ ୟା ଫୋନ୍ ମାଧ୍ୟମରେ ଜଣାବ, ହେଲେ ମୁଇଁ କ୍ଷମା ମାଗବି କହିକିରି। ଆଉ ମତେ ଲୋକ୍ ଫୋନ୍ କରିକିରି ଜଣାଲେ, ହ୍ୱାଟ୍ସଅପ୍ ମାଧ୍ୟମରେ ସେ ପେପର କ୍ଲିପ୍ ବି ପଠାଲେ, ସମ୍ବାଦ ଆଉ ଆପଣଙ୍କର ସମାଜ, ମେ ବି ସେଟାକେ କଭର କରିଥିଲେ। ଆଉ ମୋର୍ନୁ ଭୁଲ ହେଲା ଯେ ମୁଇଁ କହେଲି କେନ୍ସି ପେପର ଥି ନି ବାହାରି କହିକିରି। ବାହାରିଥିଲା ଦୁର୍ଘଟଣା ବିଷୟରେ, ଏତ୍କି ବଡ଼ ହିସାବରେ ନି ବାହାରି, ଦୁର୍ଘଟଣା ହେଇଥିଲା କହିକିରି ବାହାରିଥିଲା ନିଶ୍ଚିତ ଭାବରେ। ସେଥିର୍ଲାଗି ମୁଇଁ ଯଦି କହିଛେଁ ଯେ ମାନେ ନି ବାହାରି କହିକିରି, ସେଥିର୍ଲାଗି ମୁଇଁ କ୍ଷମା ପ୍ରାର୍ଥୀ ଆଏ। ଆଉ ଦ୍ୱିତୀୟତଃ ଦର୍ଶକ ବନ୍ଧୁ, ମୁଇଁ ଆଜ୍ ଧନ୍ୟବାଦ ଦେବି ସୁନ୍ଦରଗଡ଼ ପ୍ରଶାସନକେ, ଧନ୍ୟବାଦ ଦେବି ଆପଣଙ୍କର ସୁନ୍ଦରଗଡ଼ ପୌରପାଳିକା ପ୍ରଶାସନକେ ବି। କାଁ ଯେ କି ବହୁତ ଦିନୁ ଗୁଟେ ଦାବିଟା ମୁଇଁ କରୁଥିଲି, ଆପଣମାନେ ବି ଦେଖୁଥିବେ ଯେ ବ୍ରାହ୍ମଣୀ ବନ୍ଧ ଯେନ୍ ୱାର୍ଡ ନମ୍ବର 5 ଥି ଅଛେ, ଯେନ୍ କି ଚେୟାରମ୍ୟାନ୍ ଘର ପଛଆଡ଼େ, ସେଟା ସଫେଇକରଣ ନି ହେବାର କହିକିରି, ଆଉ ସେଟାକେ ବିଭିନ୍ନ ଯୋଜନା କରାଯାଉଛେ ତୁପାର୍ ଲାଗି କହିକିରି ମୋର୍ ବିଭିନ୍ନ ଭିଡ଼ିଓରେ କହିଛେଁ, ବାରମ୍ବାର କହୁଛେଁ। ଆଉ ଯାହା ଜଣାଶୁନା ପଡ଼ଲା, ଗତକାଲିନୁ ତାର୍ ସଫେଇ କାର୍ଯ୍ୟକ୍ରମ ଆରମ୍ଭ ହେଇଛେ କହିକିରି, ପାଏନ୍ କଟା ଯାଇଛେ କହିକିରି। ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ଯଦି ଜିଲ୍ଲା ପ୍ରଶାସନ କରୁଛେ ହେଲେ ଜିଲ୍ଲାପାଳ ମହୋଦୟକେ ଧନ୍ୟବାଦ, ଯଦି ପୌରପାଳିକା କରୁଛେ ହେଲେ ଚେୟାରମ୍ୟାନ୍ ମହୋଦୟା, 19ଟା ୱାର୍ଡର ୱାର୍ଡ ମେମ୍ବର ସାଙ୍ଗେ ଆମର୍ 5 ନମ୍ବର ୱାର୍ଡର ୱାର୍ଡ ମେମ୍ବର, ଆଉ ଆମର ମୁଖ୍ୟତଃ ଆମର ଚେୟାରମ୍ୟାନ୍ ମହୋଦୟା, ଇଓ, ଆଉ ଆମର ଭାଇସ୍ ଚେୟାରମ୍ୟାନ୍ ଲଲାଟ ଦା, ସମସ୍ତଙ୍କେ ବହୁତ ବହୁତ ଧନ୍ୟବାଦ ଯେ ଡେରି ଥି ହେଲେ ବି କାମ ଯଦି ଚାଲୁ କରୁଛନ୍ ହେଲେ ତାଙ୍କେ ବହୁତ ବହୁତ ଧନ୍ୟବାଦ। ଆଉ ଭଲସେ କାମ ହଉ କହିକିରି ଆମେ ଆଶା କର୍ମା। ହେନ୍ତା ପଜିଟିଭ୍ କାମ ଯଦି ଯିଏ ବି କର୍ବା, ଆମେ ସବୁବେଲେ ସାଙ୍ଗେ ଠିଆ ହେଇଛୁଁ। ପରିବେଶ ବି ଭଲ୍ ରହେବା, ଲୋକମାନେ ବି ଭଲ୍ କହେବେ। ଦର୍ଶକ ବନ୍ଧୁ, ଏଖେନ୍ ଆମେ ଆଜିର୍ ବିଷୟବସ୍ତୁ ଉପରେ ଯିମା। ଦର୍ଶକ ବନ୍ଧୁ, କାଣା ହେସି, ଯେତେବେଲେ ମାନେ ପ୍ରଶାସନ ଆଉ ପୁଞ୍ଜିପତି, ମାନେ ପ୍ରଶାସନିକ ଅଧିକାରୀ ଆଉ ପୁଞ୍ଜିପତି ମଧ୍ୟରେ ବିବାହ କହୁନ୍ କି ନିର୍ବନ୍ଧ କହୁନ୍, ଯଦି ହେଇଯିସି, ଦର୍ଶକ ବନ୍ଧୁ, କାଁ ହେସି, ଯଦି ମାନେ ଆପଣଙ୍କର ପୁଞ୍ଜିପତି ଆଉ ପ୍ରଶାସନିକ ଅଧିକାରୀ ଗୁଟେ ଟେବୁଲ୍ ଥି ବସିକିରି ମଦ ପିଇବେ? ଦର୍ଶକ ବନ୍ଧୁ, କାଣା ହେସି, ଯେତେବେଲେ ପୁଞ୍ଜିପତି ଆଉ ଆପଣଙ୍କର ପ୍ରଶାସନିକ ଅଧିକାରୀ ମିଶିକିରି ବିଜନେସ୍ କରବେ, ପଇସା କମାବେ, କାଣା ହେସି ଆପଣ ଜାଣିଛନ୍ କେଁ? ଦର୍ଶକ ବନ୍ଧୁ, ଯେନ୍ତା ଆପଣ ଦେଖୁଥିବେ ରଙ୍ଗାଡ଼ିପା ଛକରେ ବେଆଇନ ଭାବରେ 39ଟା ଦୁକାନ ନିର୍ମାଣ ହେଇଛେ, ମାନେ ଅବୈଧ ମାର୍କେଟ କମ୍ପ୍ଲେକ୍ସ ନିର୍ମାଣ ହେଇଛେ ଗୃହ ବିଭାଗର ଜାଗା ଥି। ରିଜଲ୍ଟଟା ସେନ୍ତା ହେସି ଯେତେବେଲେ ପ୍ରଶାସନ ଆଉ ପୁଞ୍ଜିପତିର ମାନେ ମଧୁଚନ୍ଦ୍ରିକା ହେସି, ପେପରର ଭାଷା ଥି ୟା ମିଡ଼ିଆର ଭାଷା ଥି ତାକେ କହେସନ୍। ସେଦିନ ଯେନ୍ତା ମୋର୍ ଭିଡ଼ିଓରେ କହିଥିଲି ଦର୍ଶକ ବନ୍ଧୁ, ଯେ ରଙ୍ଗାଡ଼ିପା ରୋଡ଼ର ଯଦି ଆପଣ ହସ୍ପିଟାଲ ଛକ୍ ଆଡ଼ୁ ଯିବେ ବେଲେ ଇଆଡ଼େ ଲେଫ୍ଟ ସାଇଡ୍ ପୁରା ଭାଙ୍ଗିକିରି ରାସ୍ତା ପ୍ରଶସ୍ତିକରଣ ନାଁରେ ଭାଙ୍ଗିଦେଲେ। ଠିକ୍ ଅଛେ, ଭାଙ୍ଗିଦେଲେ, ଭଲ୍ କଥା, ରାସ୍ତା ପ୍ରଶସ୍ତିକରଣ ହେବାର୍ କଥା। ସହରବାସୀ ସାଙ୍ଗେ ଅଛନ୍, ଯାହାର ଦୁକାନ ଭାଙ୍ଗିଛେ ନିଶ୍ଚିତ ଭାବରେ ତାର୍ ମନ୍ ଥି ଦୁଃଖ ଅଛେ, କିନ୍ତୁ ସେମାନଙ୍କର ମନ୍ ଥି ପ୍ରଶ୍ନ ବି ଅଛେ, ମୋର୍ ମନ୍ ଥି ବି ପ୍ରଶ୍ନ ଅଛେ ଯେ ଗୁଟେ ସାଇଡ୍ ପ୍ରଶସ୍ତିକରଣ ନାଁରେ ତୁମେ ବେଆଇନ ଭାବରେ ନିର୍ମାଣ ହେଇଥିବା ଘର ଗୁରାକେ ଭାଙ୍ଗିଦେଲ, କାହା କାହାକେ ଛାଡ଼ିଛ ବି, ମାନେ ଯେତେ ଦୂର ଭାଙ୍ଗବାର କଥା ସରକାରୀ ଜାଗା ନି ଭାଙ୍ଗି, ଠିକ୍ ଅଛେ। କିନ୍ତୁ ସାମ୍ନା ଥି ବେଆଇନ ଭାବରେ ଯେନ୍ 39ଟା ଦୁକାନ ନିର୍ମାଣ ହେଇଛେ ମାର୍କେଟ କମ୍ପ୍ଲେକ୍ସ, ମାନେ ଗୁଟେ ଆମର୍ ବଡ଼ ଫ୍ରିଡମ୍ ଫାଇଟରର ନାଁରେ, ସ୍ୱାଧୀନତା ସଂଗ୍ରାମୀ ନେତାଜୀ ସୁଭାଷ ଚନ୍ଦ୍ର ବୋଷଙ୍କର ନାଁରେ ସେ ମାର୍କେଟ କମ୍ପ୍ଲେକ୍ସ କରିଦେଇଛ ତୁମେ ବେଆଇନ ଭାବରେ, ସେଥି କାହାର ନଜର ନି ଗଲା ବେଲେ ପ୍ରଶାସନ ଏନ୍ତା ପାତର ଅନ୍ତର କାଁ ଯେ କରସି ଦର୍ଶକ ବନ୍ଧୁ? ମୁଇଁ ହେଥିଲାଗି ଷ୍ଟାର୍ଟିଂ ଥି କହେଲି ଯେ କେନ୍ତା ଯଦି ପ୍ରଶାସନ ଆଉ ମାନେ ପୁଞ୍ଜିପତି ମିଶିଯିବେ, ତାର୍ ରିଜଲ୍ଟ ଏନ୍ତା ହିଁ ହେସି। ଯଦି ମାନେ ଆମର୍ ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟର ଥି ଯଦି ଇ ପ୍ରକାର ପାତର ଅନ୍ତର ହଉଛେ, ଇ ପ୍ରକାର ଅବୈଧ ନିର୍ମାଣକେ ଇନଡାଇରେକ୍ଟଲି ପ୍ରଶାସନ ସପୋର୍ଟ କରୁଛେ ବେଲେ ଗାଁ ଗଅଁଲିର୍ କଥା ତ ଛାଡ଼ି ଦଉନ୍, ଆମେ ଯେନ୍ ସିନେମା ଫିନେମା, ୱେବ୍ ସିରିଜ୍ ଦେଖୁଛୁଁ ଯେ ପାତର୍ ଅନ୍ତର୍ ହଉଛେ, ଯାହାର୍ ନେ ପଏସା ତାର୍ ଖେଲ୍, ଯାହାର୍ ନେ ପାୱାର ତାର୍ ଖେଲ୍। କଥାଟା ପୁରାପୁରି ସତ୍, କାଏଁଯେ କି ଆମେ ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟର ଥି, ଆମର୍ ପୌରାଞ୍ଚଳ ଥି ବି ସେ ଜିନିଷଟା ଦେଖୁଛୁଁ। ଦର୍ଶକ ବନ୍ଧୁ, ଯେନ୍ତା କି ମୁଇଁ ଥମ୍ବନେଲ୍‌ରେ ମାନେ ଲେଖିଛେଁ, ଆପଣ ନିଶ୍ଚିତ ଭାବରେ ପଢ଼ିଥିବେ ଯେ ଯେନ୍ 39ଟା ଦୁକାନ ଆବଣ୍ଟନ ହେଇଥିଲା, ସେଟା ଆମର ଅତିରିକ୍ତ ଜିଲ୍ଲାପାଳ ରେଭିନ୍ୟୁ, ମାନେ ତତ୍କାଳୀନ ସେ ଟାଇମ୍‌ର ଯେତେବେଲେ ଆବଣ୍ଟନ ହେଇଛେ, ସେ ଆବଣ୍ଟନ କରିଥିଲେ, ତାଙ୍କର କାର୍ଯ୍ୟକଳାପ ନିଶ୍ଚିତ ଭାବରେ ସନ୍ଦେହ ଘେରରେ ଯେ ସେ କେନ୍ ପ୍ରକାର ଆଲଟମେଣ୍ଟ କରଲେ। ଇଥିର୍ ଲାଗି ଜବାବ ତଲବ ବି ହେଇଛେ, ମାନେ ସେ ଅତିରିକ୍ତ ଜିଲ୍ଲାପାଳ ରେଭିନ୍ୟୁଙ୍କର ଅଫିସକେ ଚିଠି ବି ହେଇଛେ, ମେ ବି ପ୍ରଶାସନ ଆଡ଼ୁ, ଯେ ଇତାର ଜବାବ ଦିଆଯାଉ ଯେ କେନ୍ ପ୍ରକାର ତାର କାଗଜ ପତର ଦିଆଯାଉ ଯେ କେନ୍ ପ୍ରକାର ଆବଣ୍ଟନ ହେଲା ଇଲିଗାଲ ଭାବେ। ରେଭିନ୍ୟୁର ମାନେ ସେନେ କିଛି ନିନ, ଆପଣଙ୍କର ସେ ଜାଗା ହଉଛେ ଗୃହ ବିଭାଗର, ଯେନ୍ତା ଆଘ ଯେନ୍ ଅବକାରୀ ବିଭାଗଟା ଗୃହ ବିଭାଗ ସାଙ୍ଗେ ଥିଲା ବେଲେ ଜାଗାଟା ତାଙ୍କର ଥି ଅଛେନ, କିନ୍ତୁ ସେ ଜାଗାକେ ଚଞ୍ଚକତା କରିକିରି ତତ୍କାଳୀନ ଅଧିକାରୀ ମିଶିକିରି ପୁଞ୍ଜିପତି ସାଙ୍ଗେ ଅବୈଧ ଭାବରେ 39ଟା ଦୁକାନ ନିର୍ମାଣ କରିଦେଲେ, ନିଜର ଭାଇ ବନ୍ଧୁ କୁଟୁମ୍ବକେ ବାଣ୍ଟି ଦେଲେ। ଭାବୁନ୍, ଯଦି ପ୍ରଶାସନିକ ଅଧିକାରୀ ଚାହିଁଲେ କାଣା ନି କରିପାରେ? ଯଦି ଅବୈଧ ରୂପରେ ଜଣକେ ସପୋର୍ଟ କରିକିରି 39ଟା ଦୁକାନ ନିର୍ମାଣ କରିଦେବା ହେଲେ ଗରିବ ଲୋକ ଲାଗି ଘର ଗୁଟେ ଯୁଡ଼େ ତ ବନେଇ ହେଇପାରବା, କିନ୍ତୁ କେନ୍ସି ସରକାରୀ ଅଧିକାରୀ ଆଘେ ବଢ଼ିକିରି ଏନ୍ତା ଗରିବ ଲୋକର ହେଲ୍ପ କରବାର ତ ଆପଣମାନେ ଜାଣିଛନ୍ କେଁ? ଯଦି ଜାଣିଛନ୍, କମେଣ୍ଟ ମାଧ୍ୟମରେ ଜନଉନ୍। ବାହାରେ ଆମେ ଦେଖୁଛୁଁ ଅନେକ ଉଦାହରଣ, ପେପର ଥି ବି ବାହାରୁଛେ, ଅନ୍ୟାନ୍ୟ ମିଡ଼ିଆରେ ବି ବାହାରୁଛେ ବିଭିନ୍ନ ସମୟରେ, କିନ୍ତୁ ସୁନ୍ଦରଗଡ଼ ଆପଣ ଜାଣିଛନ୍ କେଁ? ନିଶ୍ଚିତ ଭାବରେ ନି ଜାଣିଥିବେ। ବେଲେ ଭାବୁନ୍, ଅତିରିକ୍ତ ଜିଲ୍ଲାପାଳ ଲେବୁଲର ଅଧିକାରୀ କେନ୍ ପ୍ରକାର ଇଲିଗାଲ ଭାବରେ ସେ ସମୟ ଥି ମାନେ ଦୁକାନ ଘର ଆବଣ୍ଟନ କରିଦେଇଛନ୍ ପୁରା ସରକାରୀ ଚିଠି ଥି। ଯଦି ସବୁ ରାଇଟ୍ ଅଛେ ଭାଇ, ଯେନ୍ ପ୍ରଶାସନ ମାଗିଛେ ତଥ୍ୟ ତାର ବିଷୟ ଥି, ୟା ଆପଣମାନେ RTI ମାଧ୍ୟମ ଥି ୟା ପ୍ରଶାସନ ନିଜେ ସୁଓ ମୋଟୋ ପ୍ରେସ୍ କନଫରେନ୍ସ କରିକିରି ମାନେ ବତେଇ ଦଉ, ଇଟା ତାର ପ୍ରୋସିଡ଼ିଂ ଆଏ, ଇ ପ୍ରକାର ପ୍ରୋସିଡ଼ିଂ ହେଇଛେ, ଆମେ ଇ ପ୍ରକାର ଜାଗା ନେଇଥିଲୁ, ଇ ପ୍ରକାର ଏନ୍ତା କହିଥିଲୁ କି ସେନ୍ତା କହିଥିଲୁ କହିକିରି। କିନ୍ତୁ ଯେନ୍ତା ଆଗରୁ ବିଭିନ୍ନ RTI ମାଧ୍ୟମରେ ଜଣା ପଡ଼ିଛେ ଯେ ସେଟା ପ୍ରଶାସନ ନି ବନେଇ କି ସେଟା ପ୍ରଶାସନର ସେଥି କୌଣସି ଲିଙ୍କ ନିନ, ନା ପୌର ପ୍ରଶାସନ ବନେଇଛେ, ନା ଆପଣଙ୍କର ଜିଲ୍ଲା ପ୍ରଶାସନ ବନେଇଛେ, ନା ଲାଇନ୍ ଡିପାର୍ଟମେଣ୍ଟର କୌଣସି ଡିପାର୍ଟମେଣ୍ଟ ବନେଇଛେ। ସେନେ ଲୋକମାନେ ମନେ ମନେ ବନେଇ ପକାଲେ, ଗୁଟେ ପୁଞ୍ଜିପତିର ସାହାରା ନେଇକିରି, ଗୁଟେ ମାନେ ବ୍ୟୁରୋକ୍ରେଟର ସାହାରା ନେଇକିରି। ଭାବୁନ୍, ସରକାରୀ ଅଧିକାରୀ ଆଉ ପୁଞ୍ଜିପତି ମିଶିକିରି ଚାହିଁଲେ କାଣା ନି ହେଇପାରୁଛେ? ଇଲିଗାଲ ଜିନିଷ ଲିଗାଲ ହେଇଯାଉଛେ। ଆଉ ପୁରା ପ୍ରଶାସନର ଛାତି ଥି, ମାନେ ମେନ୍ ପ୍ରାଇମ୍ ଲୋକେସନ୍ ଥି, ପୌରପାଳିକା ଅଞ୍ଚଳର ସଦର ମହକୁମାର ପ୍ରାଇମ୍ ଲୋକେସନ୍ ଥି 39ଟା ଦୁକାନ ଅବୈଧ ରୂପରେ ତିଆରି ହେଇଗଲା। ବିଜେଡି ସରକାର ସମୟ ଥି ତିଆରି ହେଲା। ବିଜେଡି ସରକାର ସେତେବେଲେ କିଛି ନି କହେଲା। ଏଖେନ୍ ପାଖାପାଖି 2 ବରଷ ହେଲାନ ବିଜେପି ସରକାର ଅଛେ, ବିଜେପି ସରକାର ବି ଚୁପ୍ ମାରିକିରି ବସିଛେ। ହୁଏତ ରାଜସ୍ୱ ମନ୍ତ୍ରୀ ସବୁବେଲେ କହୁଛନ୍ ଯେ ଅବୈଧ ନିର୍ମାଣକେ ନିଶ୍ଚିତ ଭାବରେ ଭଙ୍ଗା ଯିବା। ଇନେ ତ ଦେଖଲେ ରଙ୍ଗାଡ଼ିପା ଥି ଗୁଟେ ସାଇଡ୍ ଥି ଦୁଇଥର ତିନିଥର ନୋଟିସ୍ ଦେଇକିରି ଇମିଡିଏଟ୍ ଭାଙ୍ଗିଦେଲେ। କିନ୍ତୁ ଇଦି ନୋଟିସ୍ ପରେ ନୋଟିସ୍ ଦଉଛନ୍, ସେ ଇଦି ଜବାବ ମାଗିଛନ୍ ଅତିରିକ୍ତ ଜିଲ୍ଲାପାଳଙ୍କର ଅଫିସକେ ଯେ ତାର ଜବାବ ଦିଅ, କେନ୍ତା ଆବଣ୍ଟନ ହେଇକରା, ସେ ଜବାବ ନି ଦେବାର୍, ଥଣ୍ଡା ବସ୍ତା ଥି ପକେଇ ଦେଇଛନ୍ ତାଙ୍କର ଅଫିସ। ଏଖେନ୍ର ଅତିରିକ୍ତ ଜିଲ୍ଲାପାଳର ସେଥି କିଛି ଦୋଷ ନିନ, ପୁରୁଣା ଅତିରିକ୍ତ ଜିଲ୍ଲାପାଳ ସେ ସମୟର ସେ କେନ୍ତା ଆବଣ୍ଟନ କରଲେ, ତାର୍ ବାଦ ଆବଣ୍ଟନ କରଲା ବାଦ କେନ୍ତା ପ୍ରମୋଟ ହେଇକରି ସେ ଉପର ସ୍ତରକେ ଗଲେ, ସେଟା ବି ଯାଞ୍ଚର ବିଷୟ ଆଏ। ଦର୍ଶକ ବନ୍ଧୁ, ଯେ ଏନ୍ତା ଇଲିଗାଲ କାମ କରବାର ଲୋକକେ ସରକାର ପୁରସ୍କୃତ ବି କରୁଛେ ବେଲେ ଆଗାମୀ ଦିନ ଥି ନିଶ୍ଚିତ ଭାବରେ ଆହୁରି ପ୍ରଶାସନିକ ଅଧିକାରୀମାନେ ଏନ୍ତା ଇଲିଗାଲ କାମ କରବେ, କାଏଁଯେ କି ପରବର୍ତ୍ତୀ ସମୟ ଥି ସେମାନେ ପୁରସ୍କୃତ ହେବେ ନା। ପ୍ରାଇମ୍ ଲୋକେସନ୍ ଥି କୋଟି କୋଟି ଟଙ୍କାର ଜାଗା ଥି ମାନେ ଅବୈଧ ନିର୍ମାଣକେ ପ୍ରଶାସନ ଇନଡାଇରେକ୍ଟଲି ସପୋର୍ଟ କରୁଛେ, ଜିଲ୍ଲା ପ୍ରଶାସନ ଇନଡାଇରେକ୍ଟଲି ସପୋର୍ଟ କରୁଛେ, ନେତା ମନ୍ତ୍ରୀ ଇନଡାଇରେକ୍ଟଲି ସପୋର୍ଟ କରୁଛନ୍। ଭାବୁନ୍, ବିଜେଡି ସରକାର ସମୟ ଥି ବି କରପ୍ସନ୍ ମାନେ ଦୁର୍ନୀତି ହେଇଛେ, ଆଉ ହେଇ ଦୁର୍ନୀତିକେ ଏଖେନ୍ ଯାଏ ପ୍ରଶ୍ରୟ ଯଦି ବିଜେପି ସରକାର ଦଉଛେ, ଡବଲ ଟ୍ରିପଲ ଇଞ୍ଜିନ୍ର ସରକାର ଯଦି ପ୍ରଶ୍ରୟ ଦଉଛେ ବେଲେ ସାଧାରଣ ଲୋକ୍ ଲାଗି କାଣା ବଦଲଲା? ସେ ସମୟ ଥି ବି ଦୁର୍ନୀତି, ସମୟ ଥି ବି ଦୁର୍ନୀତି। ସାଧାରଣ ଲୋକ୍ ଲାଗି ଏତ୍କି ବଦଲଲା କାଁ ଯେ 500, 1000 କି 2000, 4000 ନେଇକରି ଭୋଟ ଦେଲେ, ଇଟା ପାଇଛନ୍ ତ? ହେନ୍ତା ଦୁର୍ନୀତି କରି କରି କେତେ ଯେ ଅଧିକାରୀ କୋଟିପତି ହେଇଯାଉଛନ୍, କିନ୍ତୁ ତାଙ୍କେ ଧରନେବାଲା କେହି ନାଇନ। ହେନ୍ତା ଦୁର୍ନୀତି କରିକରି, ଗୋଲ ଟେବୁଲ ବୈଠକ କରିକରି, ଅଧିକାରୀମାନେ ପୁଞ୍ଜିପତିମାନଙ୍କର ସାଙ୍ଗେ ଗୋଲ ଟେବୁଲ ବୈଠକ କରିକରି ପ୍ରମୋସନ୍ ହେଇକରି ବଡ଼ ବଡ଼ ଆହୁରି ଅଫିସର ହେଇଯାଉଛନ୍, କିନ୍ତୁ କହେନେବାଲା କେହି ନାଇନ। ଏଖେନ୍ର ମାନେ ନୂଆ ଯେନ୍ଟାକି ଜେନ୍ ଜି କହୁଛନ୍, ଏଖେନ୍ର ପିଢ଼ି, ସେମାନେ ଇନୁ କାଣା ଶିଖ୍ବେ? ହେଇଟା ହିଁ ଶିଖ୍ବେ। ଆରେ ଭାଇ, ସେ ଅଫିସର ତ କରପ୍ସନ୍ କରିକିରି ଗଲା, ପ୍ରମୋସନ୍ ପାଏଲା, ଆମେ ବି କର୍ମୁ କହେବେ। ହେଥିର୍ ଲାଗି ତ ଧରା ପଡୁଛନ୍, ଯେନ୍ଟା କି କିଛି ଦିନ ଆଗରୁ ଗୁଟେ ଓଏଏସ୍ ଅଫିସର, ଯିଏ କି ତାଙ୍କର୍ ଟାଇମ୍ ଥି ଟପ୍ କରିଥିଲେ ଓଡ଼ିଶାରେ, ସେ ମାନେ ଦେଖଲେ ଭିଜିଲାନ୍ସ ହାତରେ ଧରା ପଡ଼ଲେ ଟଙ୍କା ନଉଥିବାର ସମୟରେ। ଇ ସବୁ ରିଜଲ୍ଟ ହଉଛେ ଏଖେନ୍ ନୂଆ ପିଢ଼ି ସାଙ୍ଗେ। କାଁଜେ କି ପୁରୁଣା ଯେନ୍ ଅଫିସର ମାନେ ଅଛନ୍, ସେଗୁରା ତ ଏନ୍ତା କାମ କରୁଛନ୍ ନା। ମୁଇଁ ଜାନୁଛେଁ, ମୁଇଁ ଯେତେ ଯାହା କହେଲେ ବି କାହାକେ ଫରକ୍ ନି ପଡ଼େ। ସରକାର କାହାର ଏ ସମସ୍ତେ ଜାନିଛନ୍। ସୁନ୍ଦରଗଡ଼ ଥି କେନ୍ତା ରାଜନୀତି ଚାଲିଛେ, କେନ୍ ପୁଞ୍ଜିପତି ଆଉ କେନ୍ ଅଧିକାରୀ ମିଶିଛନ୍, ସମସ୍ତେ ଜାନିଛନ୍। ଖୋଲା ଖୋଲି କଥା ଅଛେ, ସମସ୍ତେ ଜାନିଛନ୍। 39ଟା ଦୁକାନ ପୁରା ଇଲିଗାଲି ବନା ହେଇଛେ, ସମସ୍ତେ ଜାନିଛନ୍, ଫିର୍ ଭି କେହି କିଛି କହି ନି ପାରବା। କେନ୍ତା ବିଡ଼ମ୍ବନା ଭାବୁନ୍ ସରକାରର, ସେଟା ଯେନ୍ସି ସରକାର ହଉ, ଲୋକ୍ ବାଛିଛନ୍ ସରକାର, ସତ୍ କଥା ଏ। କିନ୍ତୁ ଯଦି ଲୋକକେ ଭକୁଆ କାଁଜେ ତୁମେ ବନଉଛ? ଗରିବ ଲୋକର ଘର୍ ଭାଙ୍ଗଲା ବେଲେ ତୁମେ ତ ଏତ୍କି କଥା ନି ପଚରାବାର୍। ଯେନ୍ତା କି ମୁଇଁ କହେଲି ରଙ୍ଗାଳିପାର ଗୁଟେ ସାଇଡ୍ ଛକେ, ସେନେ ଭାଙ୍ଗଲା ବେଲେ ତ ଏତେ କଥା ନି ଚିନ୍ତା କରଲ। କିନ୍ତୁ ଇଦି ଗୁଟେ ବରିଷ୍ଠ ଓଏଏସ୍ ଅଫିସର ଆଉ ପୁଞ୍ଜିପତି ମିଶିକିରି କାରନାମା କରିଦେଲେ, ବରଷ ପରେ ବରଷ ବିତିଗଲା, 39ଟା ଦୁକାନ ନିର୍ମାଣ, ସେଟାକେ ଛୁଇଁ ନି ପାରବା। ଧନ୍ୟବାଦ ଏଖେନର ନେତା ମନ୍ତ୍ରୀ, ଧନ୍ୟବାଦ ଏଖେନର ଆଇଏଏସ୍ ଅଫିସର ଗରା, ଧନ୍ୟବାଦ ଏଖେନର ଓଏଏସ୍ ଅଫିସର ଗରା, ଯେନ୍ମାନେ ସୁନ୍ଦରଗଡ଼େ କାର୍ଯ୍ୟରତ ଅଛନ୍। ହେଥିର୍ ଲାଗି ସୋଚ୍ ଥି କୁହା ନି ଯାଏ ଦର୍ଶକ ବନ୍ଧୁ, ଷ୍ଟାର୍ଟିଂ ନୁ କୁହାଯାଉଛେ ଅତୀତ ନୁ ଯେ ସୁନ୍ଦରଗଡ଼ଟା ହଉଛେ ସରକାରୀ ଅଧିକାରୀମାନଙ୍କର ଭୂସ୍ୱର୍ଗ। ଆଜ୍ ଏତ୍କି କହେବି। ଭିଡ଼ିଓ ଭଲ୍ ଲାଗୁଛେ ଲାଇକ୍ କରୁନ୍, ସେୟାର କରୁନ୍, YouTube video link, Facebook video ଲିଙ୍କକେ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍, ବେଶୀ ନୁ ବେଶୀ ସେୟାର କରୁନ୍, ସରକାରର କାନ ଖୁଲବାର ଯାଏ। ଆଉ ଜୁଗିକିରି ବସୁନ୍ ଯେ ଆକ୍ସନ୍ ମୋଡ୍ ଥି କେଭେ ଆଏବା ଜିଲ୍ଲା ପ୍ରଶାସନ, କେଭେ ଆଏବା ରାଜ୍ୟ ସରକାର, ଆଉ ଅବୈଧ ରୂପରେ ନିର୍ମାଣ ହେଇଥିବା 39ଟା ଦୁକାନ ରଙ୍ଗାଡ଼ିପା ଛକ୍ ଥି କେଭେ ଭଙ୍ଗାବା। ଇ ଯେନ୍ ଭିଡ଼ିଓ ଯେନ୍ ଚ୍ୟାନେଲ୍ ଥି ଆସୁଛେ, ଆପଣମାନେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ଥି ଇଟାକେ ଜଏନ୍ କରୁନ୍, ଇଟାକେ ସେୟାର କରୁନ୍, ନିଜେ ସେୟାର କରୁନ୍, ଦୁସରାକେ ସେୟାର କରି କାଜେ ରେକମେଣ୍ଡ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।